ମୋର୍ ମାଇକେ ଡାକିକରି ଆନି ଦେଇଥିତ, ଆଜି ମୋର୍ ଇ ଗୁଲଗୁଲା ହାଲତ ନାଇଁ ହେଇଥିତା। ଆଚ୍ଛା, ଆଚ୍ଛା, ଆଚ୍ଛା। ଛନେ କେ ଘରେ କେ ଦିହି ଯାଉଛେ ତାତି। ସଖା ହୋ, ନୂଆ ନୂଆ ଆସିଛେ ବୋଲି ସୋର ପାସରି ହେଇଯାଉଛି। ହେସି ଟିକେ ଟିକେ। ଅନ୍ନଭିକ୍ଷା ବିଷମ ବିଦ୍ୟା, ଅଯତ୍ନ ଭୋଜନ ବିଷମ, ବିଷମ ଗୋଷ୍ଠୀ ଦରିଦ୍ରାଶି ବୃଦ୍ଧାଶି ତରୁଣୀ ବିଷମ ବେଳା। ଅଭ୍ୟାସନ କଲେ ବିଦ୍ୟା ହୁଏ ବିଷ ପରି, ଖାଇଲା ଖାଦ୍ୟ ହଜମ ହେଲେ ବିଷ ସଙ୍ଗେ ସରି। ଆଚ୍ଛା, ଆଚ୍ଛା, ଆଚ୍ଛା। ସଖା ହୋ। ହଁ, ହଁ। ଛନେ କେ ଘରେ କେ ତୁଇ ପିନ୍ଧୁଛୁ ଶାଢ଼ୀ, ହାୟ ରେ ମୋର୍ ଫୁଲ ଝଡ଼ି, ହାୟ ରେ ମୋର୍ ଫୁଲ ଝଡ଼ି। ଛନେ କେ ଘରେ କେ ଦିହି ଯାଉଛେ ତାତି, ରାତି ସାରା ଚେତି ଚେତି, ରାତି ସାରା ଚେତି ଚେତି। କାଣା କଲା ମତେ ଧନ ହେ ରସବତୀ, ଝୁମୁରା ନାଇଁ ଲାଗୁଛେ ରାତି, ତାର୍ ପଛେ ଗଲି ନ ମାତି। ଆସ ଆସ ଗୋ ଧନ, ନାଇଁ କର ଗୁମାନ, ଆସ ଆସ ଗୋ ଧନ, ନାଇଁ କର ଗୁମାନ, ରାଧା ରାଧା ବୋଲି ଗୋ ତଣ୍ଟି ଶୁଖି ଗଲା ନା। ମୋର୍ ଭାଟ୍ଟା ବଡ଼ା ଲମୁଛୁ। ତୁମେ ନାଇଁ ଆଇଲେ ଦୂତୀ ଗୋ ଯିବା ଜୀବନ, ତୁମେ ନାଇଁ ଆଇଲେ ଦୂତୀ ଗୋ ଯିବା ଜୀବନ। ସଖା, ଓ ସଖା। ହଁ, ହଁ। ତାହେଲେ ନିଶ୍ଚୟ ଆସୁଥିବେ ତ ଦୂତୀ? ସିଓର ଆସି। ସିଓର ଆସିବେ। ପୁରୁଣାରେ ଟିକେ ଯାଉ, ଯାଉ, ଯାଉ। ହେନ୍ତା କରମା? ଛୋଟ ଧର ତାହେଲେ। ପୁରୁଣାଟା? ଆରେ ମୋର୍ ବଗିଚା ଥି ଫୁଲ୍ ଫୁଟି ଅଛେ। କହବାର୍ ଲାଗି ଗଲା ସଖା। ହଁ, ହଁ। ପାଞ୍ଚ ଜଣ ବସିଥିଲେ ମଧ୍ୟ ସଭା। ଆର୍ 50 ଲୋକ ବସିଥିଲେ ମଧ୍ୟ ଗୁଟେ ସଭା। ନାଇଁ, ଆମର୍ ଲାଗି ଜଣେ ଥିଲେ ବି ସଭା। ସଭା ଏ, ଯେହେତୁ ବର୍ତ୍ତମାନ ସଭାରେ ଅଛି। ହଁ, ହଁ। ସଖା ହୋ। ଆଚ୍ଛା। ଆରେ ମୋର୍ ବଗିଚା ଥି ଫୁଲ୍ ଫୁଟି ଅଛେ, କିଏ ଦେବ ମତେ ଆନି ରେ ମୋର୍ ମନ ଜାନି। ଛୁମୁକ୍ ଛୁମୁକ୍, ଛୁମୁକ୍ ଛୁମୁକ୍ ଆଲୋ ଦୂତୀ ନନି, ହେ ମୋର୍ ମନ ଜାନି। ଛୁମୁକ୍ ଛୁମୁକ୍ ଆଲୋ ଦୂତୀ ନନି। ହେ ମୋର୍ ମନ ଜାନି। ଛୁମୁକ୍ ଛୁମୁକ୍ ଆଲୋ ଦୂତୀ ନନି। ସଖା ହୋ। ଆମ୍ବ ବନେ କୁଇଲି ତ ନିମ୍ବ ବନେ ସାରି, ରବ କାନନ ବନରେ ରସ ଯାଏ ଝରି। ସଖା ହୋ, ରସ୍ କେତେ ମିଠା ଲାଗୁଛି। ପୁରା ତୁଇ ବୋରା ହେଇଗଲୁ ନ। ଆରେ ବେଟା। ହଁ? ଇ ସୁଖା ଡାଙ୍ଗରେ ରସ୍ ପଡୁଛି। ଦେଖ ତ, ଇ ଝୁଇଲ୍ କେ ଚାଟବାରଟା ହେଲେ। ସଖା। ଏନ୍ତା ପ୍ରେମ ବୋରା ମାନେ ହେସନ୍, ନା ବାବୁ? ଆଏ କି ନି କହ? ପୁରା ବୋରା। ଶୁଣ ତ। ହଁ। ଯେଉଁଠାରେ ହେଉଥିବ ନାମ ସଂକୀର୍ତ୍ତନ, ସେ ଜାଗାକୁ କୁହାଯାଏ ଗୋଲକ ବୃନ୍ଦାବନ। ତ ବର୍ତ୍ତମାନ ଏଇ ସ୍ଥାନଟା ଆଜି ପାଇଁ ବୈକୁଣ୍ଠ ଧାମ ହେଇଯାଇଛି ସଖା। ଟିକେ ଲାଗିଗଲା ବୋଲି ଇହାଦେ ବୋଇଲେ ତାଙ୍କୁ ବି ଲାଗ୍ସି କେଁ? ହେନ୍ତା ବୋଲଛ। ଆମ୍ବ ବନେ କୁଇଲି ତ ନିମ୍ବ ବନେ ସାରି, ରବ କାନନ ବନରେ ରସ ଯାଏ ଝରି। ଫୁଲକେ ଦେଖିବ ମୋର, ଫୁଲକେ ଦେଖିବ ମୋର, ହେଉଛେ ହୁରକୁନି ରେ ମୋର୍ ମନ ଜାନି। ଛୁମୁକ୍ ଛୁମୁକ୍ ଆଲୋ ଦୂତୀ ନନି, ହେ ମୋର୍ ମନ ଜାନି। ଛୁମୁକ୍ ଛୁମୁକ୍ ଆଲୋ। ଦୂତୀ ନନୀ। ସଖା। ହଁ, ହଁ, ସଖା। ପ୍ରକୃତରେ ହଁ। ଆମର ଏଥିର୍ ମ୍ୟାନେଜର କିଏ ଜାଣିଛ? କିଏ କହ ତ? ଆମର ହୀରାଲାଲ। ଆଚ୍ଛା, ଆଚ୍ଛା। ବାବୁ, ଆମର ଗୋଏଲମରାର। ହଁ, ହଁ। ସେ ହଉଛନ୍ ଆମର ମ୍ୟାନେଜର ହେ। ଆଚ୍ଛା। ତାଙ୍କର ଲାଗି ଡଣ୍ ଆଜି ହେଇଛେ। ହଁ, ହଁ। ଆରୁ ସେ ମ୍ୟାନେଜର ଭାବେ ଅଛନ୍। ହଁ, ହଁ। ହୀରାଲାଲ ବାବୁ ଆମର। ମାନେ ଆମର ମା ପାଟଣେଶ୍ୱରୀ ଦଣ୍ଡ ନୃତ୍ୟ ଦିଲଖୁଶ ଯେନ୍ଟା କି। ହୀରାଲାଲ କୁମାର। ହଁ, ହଁ। ଯାହା ବି ହଉ, ସେ ବାପାଙ୍କର ଲାଗି ଆମେ ଆଜି ଦଣ୍ଡ ନୃତ୍ୟଟା ନାଚୁଛୁ। ମାନେ ତାକର ଲାଗି ଆଜି ଆମେ ଏଇ ଜାଗାରେ ବୋଲ। ସଖା ହୋ। ହଁ, ହଁ। କ୍ଷୀର ସଙ୍ଗେ ନୀର ମିଶେ, ନାରୀ ସଙ୍ଗେ ନର, ଚତୁରୀକୁ ମିଶେଇବ ଚତୁର ସଙ୍ଗର। କ୍ଷୀର ସଙ୍ଗେ ନୀର ମିଶେ, ନାରୀ ସଙ୍ଗେ ନର, ଚତୁରୀକୁ ମିଶେଇବ ଚତୁର ସଙ୍ଗର। ଗୀତେ କହେ ଡମରୁଧର। ଆଚ୍ଛା ରେ ବାବୁ। ଗୀତେ କହେ, ହଁ, ହଁ। କ୍ଷୀର ସାଙ୍ଗେ ନୀର ମିଶେ। ହଁ। ନାରୀ ସାଙ୍ଗେ ନର। ହଁ, ହଁ। କ୍ଷୀର ମାନେ ହେଲା ଯେ ଗୋରସ। ପାଏନ୍ ସାଙ୍ଗେ ଯେନ୍ତା ଗୁରସ ମିଶି ପାରସି। ଠିକ୍ ସେହିପରି ମୁଇଁ ମୋର ମାଇ ରାଧା ସାଙ୍ଗେ ମିଶବାର ଲାଗି ଚାହୁଁଛେ ସଖା। ବଡ଼ ହୁସିଆର ବତୀ। ଆଚ୍ଛା, ତୁମେ ନି ମିଶିଛ? ଆମେ କେନ, ମୁଇଁ ଗୋକୁଲର ସାଙ୍ଗେ ମିଶସି। ଏନ୍ତା କେ? କାହାରି ସାଙ୍ଗେ ନି ପାରେ ମିଶି। ଗୀତେ କହେ ଡମରୁଧର, ତୋର ପାଦେ ଦଇନି ରେ ମୋର ମନ ଜାନି। ଝୁମୁକ ଝୁମୁକାଲୋ ଦୂତୀ ନନୀ, ହେ ମୋର ମନ ଜାନି। ଝୁମୁକ ଝୁମୁକାଲୋ ଦୂତୀ ନନୀ। ହଁ, ହଁ। ଆରେ ରାମ ଧୁନ ବାଜେ, ଗୋପାଲ ଧୁନ ବାଜେ, ରାମ ଧୁନ ବାଜେ, ଗୋପାଲ ଧୁନ ବାଜେ। ବାଜବା। ଇ ରାମ ଧୁନ ଆର୍ ପାଲ ଧୁନ କେତେବେଲେ ବାଜିଥିଲା ଜାଣିଛୁ? କେତେବେଲେ ବାଜିଥିଲା? ଯେତେବେଲେ ରାମ ଆର୍ ରାବଣ ଯୁଦ୍ଧ ଚାଲିଥିଲା, ହଁ, ହଁ। ଇ ରାମ ଧୁନ ଆର୍ ପାଲ ଧୁନ ବାଜିଥିଲା ରେ ବାପା। ଆଚ୍ଛା, ଆଚ୍ଛା। ହଁ? ବୋଲେ ବଜାମା? ଏଇ ପ୍ରକାର ଟିକେ ନାଚ ହେବା। ଠିକ ଅଛି। ଏ ମୋର ମନ ଜାନି। ଝୁମୁକ ଝୁମୁକାଲୋ ଦୂତୀ ନନୀ, ହେ ମୋର ମନ ଜାନି। ଝୁମୁକ ଝୁମୁକାଲୋ ଦୂତୀ ନନୀ। ରାମ ଧୁନ ବାଜେ। ସଖା ହୋ। ଆଜ୍ ହେ ଲାଗିଥିତା ଯେ କାଁ କରବ ଭାବିଥିନି। ଅଶୋକ ଦାଦା ବି କହିଥିଲେ ଆଜ୍ ଚଖା ପ୍ରୋଗ୍ରାମଟେ ହେବା ବୋଲିକିରି। ମୁଇଁ ତ ଉପରକେ ଚଢ଼ି ଯାଇଥିନି ଗଛ ଲାଷ୍ଟ ତ। ହେଲେ କାଁ କରବ, ଦେଖିଥିନି ଯେ ପୁରା ବୁନତଲେ ଏକା ଠିଆ ଉଠବାର ପଡ଼ଲା। ସଖା, ତାହେଲେ ଦୂତୀ ଆସୁଥିବେ। ଆହା ମୋର ବଙ୍ଗଲା ପାନ, ଏ ତତେ ବୁଲେଇ ନେତି ସତେ ଧନ। ସଖା ହୋ, କାହାକେ ଆର୍ ବୁଲେଇ ନେବ, କିଏ ଅଛନ୍ ଯେ? କିଏ ନାଇଁ ନା, ଦେଖୁଛ କି ଆମର ପାର୍ଟି? ଆଜ୍ଞା ମାନେ ଅଛନ୍ ଯେ। ହଁ, ହଁ। ଆମର ଏନ୍ତା ସୁତରଟା, ତୁମର ଏନ୍ତା ହୋ। ମୋର ପାର୍ଟିକେ ଖା ବୁଲେଇ ନେବୁ। ହେନ୍ତା କରବି? ହଁ, ହଁ। ଆଚ୍ଛା, ଆଚ୍ଛା। ହଁ। ଆହା ମୋର ବଙ୍ଗଲା ପାନ, ହେ ତତେ ବୁଲେଇ ନେତି ସତେ ଧନ। ଲାଲ ମନ୍ଦାର ଆଜି ଅଲଗା ଦିଶୁଛ ତୁମେ। ମୁଖଲା ବାଲେ ଯେ ଫୁଟିଛ ମଲି। ଆରେ କାଳିଆ! ହେ ଲାଲ ମନ୍ଦାର ଆଜି ଅଲଗା ଦିଶୁଛ ତୁମେ। ମୁଖଲା ବାଲେ ଯେ ଫୁଟିଛ ମଲି। ଆମର ବଙ୍ଗଲା ପାନ, ତତେ ବୁଲେଇ ନେତି ସତେ ଧନ। ଆମର ବଙ୍ଗଲା ପାନ, ତତେ ବୁଲେଇ ନେତି ସତେ ଧନ। ଲାଲ ମନ୍ଦାର, ହେ ହେ ଲାଲ ମନ୍ଦାର, ଆଜି ଅଲଗା ଦିଶୁଛ ତୁମେ, ଫୁଲାବାଲେ ଯେନ୍ ବୁଝିଛ ମଲି। ସାଙ୍ଗସେ ରହିଲେ ଦୁରୁ ହେସ ବାରି, ପାଖକେ ଗଲେ ଧନମାଲି ଯାଏସ ଲାଜେଇ। ସାଙ୍ଗସେ ରହିଲେ ଦୁରୁ ହେସ ବାରି, ପାଖକେ ଗଲେ ଧନମାଲି ଯାଏସ ଲାଜେଇ। ତୁମେ ଯାଉଛ ସତେ କାଜଲି। ହେ ଲାଲ ମନ୍ଦାର, ତୁମେ ଅଲଗା ଦିଶୁଛ ଆଜି, ଫୁଲାବାଲେ ଯେନ୍ ଖୁଜିଛ ମଲି। ଲାଲ ମନ୍ଦାର, ତୁମେ ଅଲଗା ଦିଶୁଛ ଆଜି, ଫୁଲାବାଲେ ଯେନ୍ ଖୁଜିଛ ମଲି।